ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଆମେ ବି ଭଲରେ ଅଛୁଁ। ମୁଇଁ ନବମୀ, ମୋର୍ ଚ୍ୟାନେଲ୍ ନବମୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଇଟା ଆମେ କେହିଁ ବାହାରଲୁଁ ଯେ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍ ତ ଜାନି ପାରବେ। ତ ମୋର୍ ଭିଡିଓ କେନ୍ତା ଲାଗ୍ସି ଯେ କମେଣ୍ଟ କରି କରି ବତାବେ। ଆପଣମାନେ ଭିଡିଓକେ ଦେଖୁଛନ୍ ହେଲେ କମେଣ୍ଟ ନି କରବାର୍ କି ଲାଇକ୍ ନି କରବାର୍। ପ୍ଲିଜ୍ ଟିକେ ଲାଇକ୍ କରୁନ୍। ଗୁଟେ ଗୁଟେ ଭିଡିଓ ଏତେ ପରିଶ୍ରମରେ କରାହଉଛେ ଯେ ଆପଣମାନଙ୍କର୍ ଲାଗି। ତ ଭିଡିଓକେ ଦେଖୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ମତେ ବି ଟିକେ ଭଲ୍ ଲାଗ୍ବା। ତ ଇଟା ଆମେ ପଲେଇ ଆସ୍ନୁ କପ୍ସିପାଲି। ତ ମୁଇଁ ଭାବଲି କପ୍ସିପାଲିର ବଜାରର ଭ୍ୟୁ ଟିକେ ଆପଣମାନକେ ସେୟାର କରିଦେସି ବୋଲିକରି ଭାବଲି ଆଉ ସେୟାର କରିଦେଇଛେଁ। ତ କପ୍ସିପାଲିର ବଜାର ଦେଖୁନ୍, ଆମର୍ ଇ ଆଖର୍ ପାଖର୍ ବି ଦେଖିଥିବେ, ଆଉ ଯେନ୍ମାନେ ନି ଦେଖିର୍ ଦେଖୁନ୍। ତ ଇଟା ଦେଖୁନ୍, ପଲେଇ ଆସ୍ନୁ ଆମେ। ଆଉ ବାଟର୍ ଭ୍ୟୁ ଦେଖୁନ୍, କେତେ ବହୁତ ବଢ଼ିଆ ଦିଶୁଛେ। ଆଉ ଡଙ୍ଗର୍ ଦେଖୁନ୍ କେନ୍ତା। ଇଟା ପଲେଇ ଆସ୍ନୁ ଆମେ ହରିଶଙ୍କର। ତ ହରିଶଙ୍କର ଆମେ ଯାଉଛୁଁ ପୂଜା କରି। ତ ଦେଖୁନ୍, ବହୁତ ଗୁଟେ ଭିଡ଼୍ ଥିଲେ ଇଟା। ପୁରା ନାନ୍ଦୁପୋଲାରେ ଭିଡ଼୍ ଥିଲେ, ନାନ୍ଦୁପୋଲାରେ ଭିଡ଼୍ ଥିଲେ ଯେ କିନି ପୁରା ହରିଶଙ୍କର ତ। ତ ଆମେ ଇଟା ଦେଖୁନ୍, ଆଉ ହେ ଜାଗାରେ ନିକେ ବର୍ଷା ବି ହଉଥିଲା, ବାଟୁଲେ ବର୍ଷା ହଉଥିଲା, ଆଉ ହେ ଜାଗାକେ ପହଞ୍ଚିଲା ବେଲକେ ବି ବହୁତ ଟିକେ ବର୍ଷା ହେଲା। ତ ଦେଖୁନ୍, ଇଟା ଆମର୍ ଚିଡ଼ିଆଖାନା, ଆଉ ଚିଡ଼ିଆଖାନାରେ କିନି ହେନ୍ତା କିଛି ନାଇଁ କହୁନ୍ ତ। ଆମର୍ ହରିଣ ଦୁଇଟା ଅଛନ୍ ଆଉ ମଜୁର୍ ଅଛି, ତ ହେନ୍ତା କିଛି ନାଇଁନ। ଆଗେ ବହୁତ୍ ଜିନିଷ୍ ଥିଲା, ଏବେ ହେନ୍ତା ନାଇଁନ କିଛି। ତ ଇଟା ଦେଖୁନ୍, ଭିତରକେ ଆମେ ଏଣ୍ଟ୍ରି କଲୁଁ, ତ ଇଠାନୁରେ ବହୁତ୍ ଓ ସୋମବାର ଦିନେ ଏକା ମନ୍ଦିର୍, ନରସିଂହନାଥ ମନ୍ଦିର୍, ହରିଶଙ୍କରର ମନ୍ଦିର୍‌କେ ପୂଜା କରି ଆସ୍ବେ ତ ବହୁତ୍ ଭିଡ଼୍ ହେବେ ନ। ତ ବହୁତ୍ ଭିଡ଼୍ ଥିଲେ ଇଟା। ତ ଆମେ ବାଇକ୍, ଯେନ୍ ଜାଗାରେ ବାଇକ୍ ରଖସନ୍, ସେ ଜାଗାକେ ଆମେ ଇଟା ଯାଉଛୁଁ। ତ ଦେଖୁନ୍, ଅଧା ଲୋକ୍ କିନି ପାଏନ୍ ଢଲେଇ ଢଲେଇ କରି ପଲେଇଥିଲେ ନ। ଆମେ ତ ପହଞ୍ଚିଲୁ ଆମେ କେତେ, 10:30 କି 11 ହେଇଥିଲା ବୋଧହୁଏ। ଆମେ ନି ଦେଖିନୁ, ଆମେ ଟାଇମ୍‌କେ ନି ଦେଖିନୁ, ମତେ ହେନ୍ତା ଲାଗୁଛେ କହୁଁ ତ। ଆଉ ହେତେବେଲେ ପହଞ୍ଚିଲୁ। ପହଞ୍ଚିଲା, ଏଟା ଦେଖୁନ୍, ପହଞ୍ଚିଲା ପରେ ଆଜ୍ଞା ଗାଡ଼ିକେ ଯେନ ରଖସନ୍ ହେନକେ ନେଇକରି ରଖବେ। ତ ଗାଡ଼ିର କେଁ ରିସ୍କ ନେବେ, କିନି କହ, ଇଆଡ଼େ ସିଆଡ଼େ ରଖିଦେବେ ବେଲେ। ଆଉ ଯେନ୍ ଜାଗାରେ ଗାଡ଼ି ରଖା ହେସି, ସେ ଜାଗାରେ ରଖିଦେଲେ ଇ ଲୋକର୍ ବି ଟେନସନ୍ ଫ୍ରି, ଯେତେବେଲେ ବୁଲଲେ ବି ଫ୍ରି। ଅଲଗା କେନ ଗାଡ଼ି ରଖିଥିବ ତ ମନ୍ ବି ଭଲ୍ ନି ଲାଗେ। ତ ଇଟା ଆମେ ପଲେଇ ଆସ୍ନୁ ଦେଖୁନ୍। ଚପଲ ନି ପିନ୍ଧବା, ଇନ ଥ। ତ ଭିତରକେ ଆମେ ଗଲା ବେଲେ କିନି ଚପଲ ପିନ୍ଧବାର୍ ଲାଗି ବେଲେ ଏନ୍ତା ଚପଲ ଅଧା ଲୋକ୍ ପିନ୍ଧିକରି ଭାଗି ଯାଉଥିଲେ ନ କହ ତ, ଯେ ଆମେ କହେଲୁ ମହାପ୍ରଭୁ ନିକେ ଯିବାର୍ ଲାଗି ଚପଲ କାଁ କରି ପିନ୍ଧବୁ, ଆମେ ତ ବାଟେ ରଖିଦେସୁଁ ବୋଲିକରି ଭାବଲୁ। ତ ଯେନ୍ ଜାଗାରେ ଚପଲ ରଖଲୁ କିନି, ସେ ଜାଗାରେ କିନି ତ ଚପଲ ରଖବାର୍ ଜାଗା ଥିଲା, ତ ହେନ ରଖିଦେଲୁ। ଆରୁ ଇଟା ଦେଖୁନ୍ ଯାଉଛୁଁ। ତ ବର୍ଷା ଦେଖୁନ୍ କେନ୍ତା ହେଇଛେ ଯେ, ତ ଆମେ ଭିଜି ଭିଜି ଗାଧବାର୍ ଲାଗି, ଗାଧମୁ ତ ବୋଲିକରି ଭାବଲୁ ଆଉ କିନି ଆମେ ଭିଜି ଭିଜି ଏଟା ଯାଉଛୁଁ। ତ ଦେଖୁନ୍, ପୁରା କେତେ ସୁନ୍ଦର ଲାଗୁଛେ ଯେ ନାଇଁ କହନ। ବହୁତଟେ ସବୁଆଡ଼ୁ ପୁରା କେତେ ବି ଆସିଛନ୍ ଯେ ଦେଖୁନ୍, ପୁରା ଲମ୍ବା ଲାଇନ୍ ଲାଗିଛନ୍ ମନ୍ଦିର୍‌ରେ। ଦେଖୁନ୍, ପୁରା ଖାଲି ମୁଡ଼୍ ପାଏବନ, ମୁଡ଼୍ ଦିଶୁଛେ। ଆଉ ସବୁଆଡ଼େ ପୁରା ଅରେଞ୍ଜ କଲର୍ ବାଇ ଦିଶୁଛେ ଦେଖୁନ୍। ତ ଇଟା I love Harishankar ଦେଖୁନ୍। ତ ଆମେ ଇଟା ଯାଉଛୁଁ ଗାଧବାର୍ ଲାଗି। ତ ତ ଦେଖୁନ୍ କେତେ ଭିଡ଼, ଲମ୍ବା ଲାଇନ୍ ଲାଗିଛନ୍ ଗାଧବାର୍ ଲାଗି ବି। ଏତେ ଭିଡ଼ ଯେ ମୁସ୍କିଲ୍ ଏ ପୁରା ଯିବାର୍ ଲାଗି, ବହୁତଟେ ଭିଡ଼ ହେଇଛନ୍। ଗଲା ବର୍ଷ ନିକେ ଆମର ଲକଡାଉନ୍ ଥିଲା ତ ଏତେ ଭିଡ଼ ନାଇଁ କି ଦର୍ଶନ କରି ବି ନାଇଁ ଆସୁଥି। ତ ଏ ବର୍ଷ ବହୁତଟେ ଲୋକ୍ ଆସୁଛନ୍ ଦର୍ଶନ କରବାର୍ ଲାଗି। ଦେଖୁନ୍ କେତେ ଭିଡ଼ ଏ। ତ ଅଧା ଲୋକ୍ ଉପରେ ବି ଯେତେ ଲୋକ୍ ଥିଲେ, ତଲେ ବି ହେତେ ଲୋକ୍ ଥିଲେ, ବହୁତଟେ ଲୋକ୍ ଥିଲେ। ତ ଆମେ ଇନ ଗାଧମୁ ଏଠାନେ ଇହାଦେକା। ତ ବର୍ଷା ଛାଡ଼ଲା ପରେ ଏଇଟା ଆମେ ଗାଧି ଯାଉଛୁଁ। ପ୍ଲିଜ୍ ଟିକେ ମତେ ସପୋର୍ଟ କରୁନ୍, ମୁଇଁ ଆପଣମାନକର୍ ଭଲ୍ ପାଇବାର୍ ଲାଗି ଆଗକେ ବଢ଼ି ପାରମି। ତ ଆପଣମାନେ ଭିଡିଓକେ ବି ଲାଷ୍ଟ ତକ୍ ଦେଖୁନ୍, ବିନା ସ୍କିପ୍ କରି କରି ଦେଖୁନ୍। ତ ଏଇଟା ଦେଖୁନ୍, ଆମେ ସରଲିମୁ ମୋର୍ ସିଷ୍ଟର୍ ସାଙ୍ଗେ। ଭଲ୍ ଲାଗ୍ସି, ମୁଇଁ ତ ବସି ହେଲେ ଯା। ତ ଦେଖୁନ୍, ଏଟା କେତେ ପୁରା ଲମ୍ବା ଲାଇନ୍ ଲାଗିଛନ୍ ଯେ ଇଆଡ଼ୁ ବି ଦର୍ଶନ କରୁଛନ୍। ତ ସିଆଡ଼ୁ ସେ ମନ୍ଦିର୍ ଭିତରକେ ଯେଇ ନି ହେଲା ତ ଏଠାନେ ପୂଜା, ଇଆଡ଼ୁ ପୂଜା କରି ଦଉଛନ୍ ନ। କେତେ ହେଲେ ଭିଡ଼ ଭାଡ଼ରେ ରହେବେ କହୁନ୍, ହେଥିର୍ ଲାଗି କିନି ଇଆଡ଼େ ପୂଜା କରି ଦଉଛନ୍। ତ ଏଇଟା ଦେଖୁନ୍, ଆମେ ସର୍ଲି ସାରଲା ପରେ ଆମେ ଏଇଟା ଗାଧମୁ ସାବୁନ୍ ସୁବୁନା ମାଖି କରି। ତ ଦେଖୁନ୍, ଯେତେ ଯଉଛନ୍ ହେତେ ଅଉଛନ୍ ପୁରା। ବହୁତ ବହୁତ ଭିଡ଼, ବହୁତ ଭଲ୍ ଲାଗଲା ମତେ ଦେଖିକରି। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ହରିଶଙ୍କର ନ କାହାକେ ଭେଟିଥିଲି ଯେ ଆପଣମାନେ ପାର୍ଟ 2ରେ ଦେଖିପାରବେ। ତ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବା ତ ପ୍ଲିଜ୍ ଯାଇକରି ଜଲ୍ଦି ସେ ସବସ୍କ୍ରାଇବ୍ କରିଦଉନ୍ ଯେ ଆପଣମାନେ ଜାନିପାରବେ ପାର୍ଟ 2ରେ କାହାକେ ମୁଇଁ ଭେଟିଥିଲି ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ ମୁଇଁ ଏନ ଏଣ୍ଡ କରୁଛେଁ। Bye bye.